ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଖୁସିରେ ରହୁନ୍, ଭଲରେ ରହୁନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଫ୍ରେଣ୍ଡସ୍, ଇ ଭିଡିଓଟା ଥିଲା ବୁଧବାର ଦିନ ରାତିରଟା। ତ ଏଟା ଦେଖୁନ୍, ଇଡଲି କରବାର୍ ଲାଗି ମୁଇଁ ରଖିଦେଇଛେଁ ପିଠଉ ବାଟିକରି। ଆଉ ଏଟା କଖାରୁ ପାଣି ଗୁଟେ ବୋତଲ ଅଛେ, ବାକି ମୋର୍ ପାଖେ ଲିଆ ନେନ, ମୁଇଁ ହେଥିଲାଗି ଲିଆ ବୁଡ଼େ ନାଇଁ ପକେଇ ପାରବାର୍। ଥାଉ, ଏଟା ଯେବେ ସୁବିଧା ହେବା ଦେଖମା। ତ ଫ୍ରେଣ୍ଡସ୍, ଆଉ ଇଡଲି ସାଙ୍ଗେ ଚଣା ତରକାରୀ କରମି ବୋଲିକିରି ଇଆଡ଼େ ଏଇଟା ଚଣା ଟିକେ ବତୁରେଇ ଦେଇଛେଁ। ଆଉ ଇଡଲିର ଲାଗି ପିଠଉ ଯେନ୍ଟା ବେଟରଟା ରାତିରୁ ଯଦି ରଖିଦେଇଥିଲେ ବଢ଼ିଆ ହେସି। ଆଉ ଆମର୍ ନେଲ୍ କଟର୍ ଦେଖୁନ୍ କେନ୍କେ ଆଇସଛେ ଯେ ଚରୁଥିସନ୍ ସମସ୍ତେ, ଖୁଜଲା ବେଲେକେ ବାକି କିଛି ନି ମିଲେ, ଏନ୍ତା ହେସି ଏକା। ଆଉ ଇନେ ଦେଖୁନ୍, ଏଟା ଗୁଲାବ ଜାମୁନର ପ୍ୟାକେଟ୍ ଦୁଇଟା ଏଟା ଅନା ହେଇଥିଲା। ଗୁଟେ କଲି, ଟିକେ ଭଲ୍ ନି ହେଲା ବେଲେ ଆଉ ଗୁଟେ କରବାର୍ ଲାଗି ପୁରା କଧରା ଲାଗି ଯାଉଛେ। ଭଲ୍ ହେଲେ କରବାର୍ ଲାଗି ଭଲ୍ ଲାଗ୍ସି, ଆଉ ଖରାପ ହେଲା ମନ୍ ନାଇଁ ଲାଗେ କରବାର୍ ଲାଗି। ତ କିଚେନ୍‌ର ପୁଛାପୁଛି ସବୁ ସରଲା, ସବୁ କାମ୍ ସରଲା। ଆଉ ଯାଉଁ ଏନେକେ ଦେଖୁନ୍, ଇଟା ଚାଲିଛେ ତାକର୍, ଇଟା ଖାଲି ନ୍ୟୁଜ୍ ଚାଲିଛେ ଆଉ କ୍ରିକେଟ୍। ତ ଇହାଦେ ଟାଇମ୍ ଅଛେ ନ୍ୟୁଜ୍‌ର, ଏନେ ମନ୍ ଧ୍ୟାନ୍ ଦେଇକିରି ଦେଖୁନ୍, ଇଟା ଦେଖୁଛନ୍। Good morning friends. ଆଉ ଗୁଡ୍ ମର୍ଣ୍ଣିଂ କହିଲି ଏଥିର୍ ଲାଗି, ଜାନିଥିବେ ନ, ଏଟା ସକାଳ ଟାଇମ୍‌ର ଭିଡିଓ। ତ ଏଇଟା ଥିଲା କାଲି ସକାଳ ଟାଇମ୍। ଆଉ ଉଠବାଟା ଟିକେ ଲେଟ୍ ହେଇଗଲା, କିଛି କାମ୍ ନାଇଁ ଥିଲେ ଟିକେ ଶୁଇ ହେଇଯାଏସି ନ। ତ ପିଠଉଥି ମୁଇଁ ଟିକେ ସୋଢ଼ା ଆଉ ଲୁଣ ଦେଇକିରି ଭଲସେ ଟିକେ ଫେଟି ଦେସି। ଆଉ ଇଆଡ଼େ ଚଣାକେ ବି ସିଝେଇ ଦେଲି ନ। ଇଟଲି ସାଙ୍ଗେ ଚଣା ତରକାରୀ ଛୁଆମାନଙ୍କୁ ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍, ପହିଲା ଚା ଟିକେ ଟିକେ ପିଉଁ, ଟିକେ ଫ୍ରେଶ୍ ହେମା, ଆଉ ତାରପରେ ବାକି କାମ୍। ଆଉ ନିଜେ ଦେଖୁନ୍, ଇଟା ରେଡ଼ି ହେଇକି ଦି ବାହର ବୁଲି ଆଇଲିନ ବି। ତ ଏନେ ଇଟଲି ବି ରେଡ଼ି ହେଇଗଲାନ। ତ ଥରେ ମୁଇଁ ପୁରା ସାଦା ଇଟଲି କରିଥିଲି ପହିଲା ଥରକଟା। ଆଉ ପରିକେ ଟିକେ ପୁର ଦେଲାଟା ଭଲ୍ ଲାଗ୍ସି, ବାକି ଆମର୍ ରିଉକେ ବିଲକୁଲ ହିଁ ନାଇଁ ଭଲ୍ ଲାଗେ, ସେ ସାଦା ଇଟଲି ଏକା ଖାଏସି। ତ ପହିଲା ଥରେ ସାଦାଟା କରିଦେଇକିରି ତାରପରେ ଦେଖୁନ୍, ଏଟା ନଡ଼ିଆକେ ପାଗି ଦେଇକିରି ଟିକେ ଟିକେ ପୁର ଦେଇକିରି ଏଟା କରିଦଉଥିଲି। ମତେ ବି ବହୁତ ଭଲ୍ ଲାଗ୍ସି ଏନ୍ତା ନଡ଼ିଆ ଷ୍ଟଫିଂର ଇଟଲି। ଆମର୍ ପରିକେ ବି ଭଲ୍ ଲାଗ୍ସି, ବାକି ଆମର୍ ରିଉକେ ନାଇଁ ଭଲ୍ ଲାଗେ। ଜଣକ ଗୁଟେ। ଏ ଦେଖୁନ୍, ପୁର ଟିକେ ଟିକେ ଦେଇକିରି ତାର୍ ଉପରେ ଫେର୍ ଟିକେ ଦେଇଦେଲେ ବଢ଼ିଆ ହେସି। ତ ଏନେ ମୁଇଁ ବସେଇ ଦେସି ଇଟଲିକେ। ଆଉ ଇଆଡ଼େ ଚଣା ବି ସିଝି ଗଲାନ, ତ ମୁଇଁ ତରକାରୀ ଟିକେ ଇଆଡ଼େ କରିଦେସି। ଏ ଦେଖୁନ୍, ଚଣା ପୁରା ବଢ଼ିଆ ସେ ସିଝି ଯାଇଛେ, ଗୁଟା ଗୁଟା ହେଇଥିଲେ ନାଇଁ ଭଲ୍ ଲାଗେ। ତ ଏଟା ମୁଇଁ ଆଜି ତାୱାରେ ବାଇଗଣ ଟିକେ ଭାଜୁଛେଁ। ଦେଖୁନ୍, ବଡ଼ ବଡ଼ ଖଣ୍ଡ କରିକିରି ଏକା ଗୁଟା ବାଇଗଣକେ ପୁରା ପତଲା ପତଲା ନାଇଁ କରି ଟିକେ ଟିକେ ମୁଟା କରିଛେଁ, ଭଲ୍ ଲାଗ୍ସି। ବେଶୀ ପତଲା କଲେ ବାଇଗଣ ଭଜା ଟିକେ ନାଇଁ ଭଲ୍ ଲାଗେ। ତ ଏ ଦେଖୁନ୍, ଏଟା ଢାପି ଢାପିକିରି ଆଉ ଟିକେ ତେଲ୍ ଦେଇକି ଢାପି ଦେସି, ଟିକେ ସିଝିଯିବା। ଆଉ ବାଇଗଣ ଭଜାଟା ତାୱାରେ ମତେ ବେଶୀ ଭଲ୍ ଲାଗ୍ସି। ତ ଏନେ ଭଜା ହେଇଗଲା ରେଡ଼ି। ତାରପରେ ଶାଗ୍, ଏଟା ତ ସବୁଦିନିଆଟା, ନାଇଁ ହେଲେ ନାଇଁ ଚଲେ, ଶାଗ୍ ଟିକେ ଟିକେ ନିହାତି ଦରକାର। ତ ଯେତେ ସଫା କରୁନ୍, ଯାହା କରୁନ୍, ଅଧା ଘଣ୍ଟା ଭିତରେ ଘର୍ ଯେନ୍ତା କି ସେନ୍ତା ହେଇଯାଉଛେ। ଆଉ ଛୁଟି ଅଛେ, ଦୁଇଟା ଘରେ ଅଛନ୍, ତ ତାକର୍ ଚାଲିଛେ ପେଣ୍ଟିଂ କରବାଟା, ଆଉ କାଣା ଆଉ କାଣା, କିଏ କାଣା କରୁଛେ, ଦୁଇ ଜଣ ଲାଗି ପଡ଼ିଛନ୍ ନ। ଆଉ ଠିକ୍ ହେ ବି, ମୋବାଇଲ୍ ଠାନୁ ତ ହେଟା ବହୁତ ଭଲ୍ ହେ। ତ ଫ୍ରେଣ୍ଡସ୍, ରନ୍ଧା ରନ୍ଧି ଆଜି ସବୁ ସରିଗଲାନ। ଆଉ ବାହାରିଆ କାମ୍ ଟିକେ ଥିଲା, ସଫା ସୁତର, ସେଟା ବି ସରଲାନ। ତ ମୁଇଁ ଟିକେ ଯାଏସି ଦୁକାନ, ଆଉ ଘରର୍ ସାମାନ ଟିକେ ଆନବାର୍ ଅଛେ। ଆଉ ଦୁକାନରୁ ଆଏସି, ଆଉ ତାରପରେ ଆଗକେ କଥା ହେମା, ବ୍ଲଗ୍‌କେ ତାରପରେ ଆଗକେ ଫିର୍ ବଢ଼ାମା। ମାନେ ଅଛି ଟିକେ। ଓକେ ମା। ବୋତଲ ମାନେ ଆନବୁ ବେଟା, ଏନେ ସବୁ ରଖିଦେଇଥିବୁ, ମୁଇଁ ଧୁଇମି ଆଲେ। ତ ଫ୍ରେଣ୍ଡସ୍, ଗରମ ଲାଗି କଧରି କଧରି କରି କିଛି ନାଇଁ କରୁଥିଲି, ସବୁ ବନେଇଥିଲି। ଆଉ ଇହାଦେ ତ ଏନେ ସବୁ ବାସନ ଏଇଟା ଥିଲା ତେଲ୍, ସକାଳଟା ନାଇଁ ରଖିଥିଲି ତେଲ୍, ବୋଇଲେ ରାତିରଟା ମାଜଲାଟା ଥିଲା, ଇହାଦେ ଏଇଟା ରଖିଦେସି। ଆଉ ଏଇଟା ସବୁ ସାର୍ଟ ମାନେ ତାକର୍ ବାହାର କରିଦେଇଥିଲେ କାଚବାର୍ ଲାଗି, ତ କାଚିକରି ଏଇଟା ଉପରକେ ନାଇଁ ନେଇନ, ଇନେ ଏକା ପକେଇ ଦେଇଛେଁ। ଆଉ ଏଇଟା ଯାଇଥିଲା ବାହାରକେ, ପରି ଯାଇଛେ ବାର୍ଥଡେ ତାର୍ ସାଙ୍ଗର, ତ ଏଇଟା ରିଉ ମୋର୍ ଲାଗି ଆନି ଦେଇଛେ ଆଇସ୍କ୍ରିମ୍, ତାର୍ ଲାଗି ବି ଆନିଛେ, ମୋର୍ ଲାଗି ଗୁଟେ ଆଜି ଆନି ଦେଇଛେ। ତ ମୁଇଁ ଯାଏସି ଆଉ ମୋର୍ ନିତ୍ୟକର୍ମ ଟିକେ ସାର୍ମି। ସନ୍ଧ୍ୟା ଟାଇମ୍ଟା ବହୁତ ଗରମ ଲାଗଲାନ। ଆଉ ଇଆଡ଼େ ସବୁ ଦେଖୁନ୍ ପଡ଼ିଛେ ଏନ୍ତା ସବୁ ପୁରା ଫେଲି କରି। ଆଉ ଏଟା ବାସନ ବି ଅଛେ ତେଲ୍, ଥରେ କଟା ରଖ୍ଲି, ଆଉ ଦୁରା ଅଛେ ତେଲ୍ ଫେର୍। ପୁରା ଦେଖିଲେ କଧରା ଲାଗୁଛେ ଯେନ୍ ଗରମ ଯେ। ଆଉ ଆନଲା ସାମାନ ବି ହେନ୍ତା ଥୁଆ ହେଇଛେ, ଏଟା ଦୁକାନରୁ ଆନଲାଟା ମାନେ। ତ ଫ୍ରେଣ୍ଡସ୍, ଏଟା ମୁଇଁ ଗାଧି ଗୁଧା କରି ଆସ୍ଲି, ଆଉ ଗରମ ତ ଜୋର୍ ହଉଛେ। ଆଉ ଇହାଦେ ଏଟା ଦେଖୁନ୍, ଇହାଦେ ଦେଖିଲେ ଏଟା ଆଇସ୍କ୍ରିମ୍ ଦେଇଥିଲା, ତ ମୁଇଁ ଆଇସ୍କ୍ରିମ୍ ଟିକେ ଖାଇଲି, ଆଉ ଟିକେ ବସି, ଆଉ ତାରପରେ ଏଟା ସବୁ କପଡ଼ା ଲତା ଗଦେଇଛେ ଚଉତିମି। ସବୁ କପଡ଼ା ପୁରା ପଡ଼ିଛେ, ଦେଖୁନ୍ ସେଲ୍ଫ ମାନେ ପୁରା ଖାଲି ଖାଲି ହେଇଛେ। ଅଧା ଚଉତିବାର ନି ତେଲ୍, ଅଧା କାଚିକି ଶୁଖେଇଛେ। ତ ଯାଉଁ ବାହାରକେ ଟିକେ ବାହାରସି, ସନ୍ଧ୍ୟା ଟାଇମ୍ଟା ଭଲ୍ ଲାଗ୍ବା, ଭିତରେ ପୁରା ବୋର୍ ଲାଗିଗଲାନ ବସି ବସିକରି। ଏଟା ଦେଖୁନ୍, ସବୁଆଡ଼େ କଲର୍। ଏଟା ଯେତେ ଯତ୍ନେ ବି ରଖିଦଉନ୍ ଆଉ ଘଡ଼ିକେ ଯେନ୍ଟା କି ସେଟା ତ ଥାଉ ବୋଲିକିରି ମୁଇଁ ଆର୍ ନାଇଁ ରଖବାର୍ ନ। କରୁଛନ୍ ତ ଯାହା କରୁଛନ୍ କରୁନ୍ ବାଗି ଲାଗଲାନ। ଫେନ୍ ଦେ। ମୋର୍ ଦୁହି ଛୁଆ ପୁରା ତାର୍ ବାପାର୍ ଗେହ୍ଲେଇ ଆନ୍। ଆଉ ମୁଇଁ ନାଇଁ ହେଲେ ବରଂ ଚଲିଯିବେ, ତାର୍ ବାପାକେ ଘଡ଼େ ନାଇଁ ଦେଖିଲେ କଥା। ଇନେ ଦେଖୁନ୍, ଇଟା ସବୁ ମହାପ୍ରଭୁଙ୍କର କପଡ଼ା ସବୁ ଇଟା କାଚିକରି ଇନେ ଶୁଖେଇ ଦେଇଛେଁ ସଫା କରିକିରି। ତ ଯାଉଁ, ପାଏନ୍ ଆସ୍ଲାନ, ବାରିଆଡ଼େ ମୁଇଁ ଟିକେ ଗଛ୍ମାନକୁ ପାଏନ୍ ଦେଇ ଦୁଆ ଦେସି। ଆଉ ମତେ ନାଇଁ ଦେଖିଲେ ଦୁହି ଛୁଆ ରହିଯିବେ, ବାକି ତାର୍ ବାପାକେ ଘଡ଼େ ନାଇଁ ଦେଖିଲେ କଥା। ଆଉ ବୁଲୁଛନ୍, ମୁଇଁ ତ କାହିଁ ନେବାର୍ ନି ସେମାନଙ୍କୁ, ଯେନ୍କେ ବେଲେ ସେନ୍କେ ନଉଛନ୍, ତିନି ବାପ୍ ଛୁଆ ବୁଲୁଛନ୍ ବେଲେ କଥା। ଆଉ ଇଆଡ଼େ ଦେଖୁନ୍, ପାଏନ୍ ଆସୁଥିଲା, ମୁଇଁ ମଲି ଗଛ ତଲେ ପକେଇଛେଁ ବୋଲିକିରି ସାଦା ଜାଗାରେ ପକେଇ ଦେଇଥିଲି, ବେକାର ବେକାର କେତେଟି ପାଏନ୍ ୱେଷ୍ଟ ହେଇଯାଇଛେ। ଆଉ ଏଟା ଦେଖୁନ୍, ବାଇଗନ୍ ଗଛ୍ ମାନେ। ଆମର୍ ଇନର୍ ମାଏଟ୍ ପୁରା ରୁଡ଼ିଆ ମାଏଟ୍, ବେଲେ ତଲେ ଜଗା ହେଇଥିଲା ଯେ ବିଲକୁଲ୍ ନାଇଁ ବଢ଼ୁଥାଇ, ହେଥିଲାଗି ଏଟା ଫିର୍ ଘିଚିକିରି ଗମଲାଥି ଜଗାଲାକେ, କେନ୍ତା ବଢ଼ିଆ ହେଇଛେ ବାଇଗନ୍ ଗଛ୍। ତ ଏନେ ମୁଇଁ ଘରେ ଲାଗି ବି ପାଣି ପୁଣା ଛିନିକି ରଖିଦେଲିନ, ଗଛମାନଙ୍କୁ ଟିକେ ଦେଇଦେସି। ଆଉ ଫ୍ରେଣ୍ଡସ୍, ଆଉ ମଝିରେ ଟିକେ ଟିକେ ଡିସକଣ୍ଟିନ୍ୟୁ ହେଇଯାଉଛେ ଭ୍ଲଗିଂ, ମୋର୍ ଭିଡ଼ିଓ ଦେବାରଟା। ସରି, ମୁଇଁ ଟିକେ ସୁଟ୍ କରି ନାଇଁ ପାରବାର୍ ବୋଲିକିରି ହେନ୍ତା ହଉଛେ। ଆଉ ଏଟା ଦେଖୁନ୍, ଯାଇକିରି ଆନିଛେ ଚିକେନ୍, ଆଉ ତାର୍ ଚାଲିଛେ ଖାନା। ସେ ଯାଇଛେ ବାର୍ଥଡେ, ତ ଇତାକେ ବି ନିହାତି ଟିକେ ଭରପାଇ ଦେବାର୍ ଲାଗି ଏକା ପଡ଼ବା। ହେଟା ସବୁଦିନିଆଟା, ଜଣେ କେନ୍କେ ଗଲେ ଆଉ ଜଣେକେ ନିହାତି ଦେବାର୍ ଲାଗି ଏକା ପଡ଼ସି। ତ ଫ୍ରେଣ୍ଡସ୍, ଆଜିର୍ ଭ୍ଲଗ୍ରେ, ଆଜିର୍ ଭିଡ଼ିଓରେ ଏତ୍କି ଏକା ଥିଲା। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ଭ୍ଲଗ୍ରେ। ତ ଏତ୍କି ବେଲ୍ ତକ୍ ଭିଡ଼ିଓକେ ଲାଇକ୍ କରୁନ୍, ଦେଖୁନ୍, କମେଣ୍ଟ କରୁନ୍। ରହିଲି ଫ୍ରେଣ୍ଡସ୍, ବାଏ।